ଜୟ ମା ସମଲେଇ, ଜୟ ଲାଲବଡ଼ା। ଆଜି ଆମେ ତିନି ଜଣ ବାହାରିଛୁ ଗିରି ଗୋବର୍ଦ୍ଧନ ପୂଜା ଦେଖି। ଚଲୋ ଗାଇସ୍, ଗିରି ଗୋବର୍ଦ୍ଧନ ପୂଜା କେନ୍ତା ହଉଛେ ଆରୁ କାଣା ଆସିଛେ, କାଣା ଆସିଛେ ସବୁ ଦେଖମା। ଚଲୋ। ଏବେ ତ ପାସ୍କେ ଆସିଗଲାନ ଗାଇସ୍, ସେ ଲାଇଟ୍ ଫାଇଟ୍ ଯେନ୍ ପଡୁଛେ ସବୁ ଏଟା। ପହଞ୍ଚିମା ଏ ଜାଗାକେ ଆଉ ଦେଖମା। ଫାଇନାଲି ପହଞ୍ଚି ଗଲୁ ଆମେ ବୁଦଲ ଡୁଙ୍ଗରିକେ। ଏବେ ତ ଚାଲ ଦେଖମା, ଉପରକେ ଯିମା। ଉପରେ ବହୁତ ଭିଡ଼ ଅଛନ୍, ଚାଲ ଉପରେ କେନ୍ତା ଅଛେ ଚାଲ ଦେଖମା। ଉପରକେ ଯାଉଥିଲା ବେଲେ ମୋର୍ ଭାଇ ମାନକୁ ଭେଟି ପକାସୁ। ଭାଇ ମାନେ ବି ହାଇ ହେଲୋ ଟିକେ କରିଦେସନ୍ ଆଉ ତାକର୍ ନୁ ପଲେଇ ଆସିଲା ପରେ ଇଆଡ଼େ ପହଁରି ଉଠିସି। ପହଁରି ଦେଖନ୍ ଯେନ୍ତା ଭିଡ଼ ହେଇଥିସନ୍ ଯେ ଜାଗା ଟିକେ ନାଇଁ ମିଲେ। କେନ୍ଦ୍ରି କେନ୍ଦ୍ରି ମେହନତ କଲା ପରେ ଯେ ଜାଗା ଟିକେ ମିଲସି, ତାପରେ ସୁଟିଂ ଟିକେ କରସୁ ଆମେ। ଏନେ ହଉଛେ ପହଁରି। ପହଁରି ଦେଖି ସାରଲା ପରେ ଆମେ ପଲେଇ ଆସୁ ଏଇ ରାସ୍ତା ଆଡ଼େ ଟିକେ। ତ ଦେଖବାର୍ କେ ମିଲସି ଏନ୍ତା ଖେଲଣା ଜିନିଷ୍ ମାନେ ଆନିଥିସନ୍। ଆଉ ଇଟା ତ ଚାଉମିନ ବନା ହଉଛେ। ତ ଇନ ତ ରନ୍ଧା ବଢ଼ା ଇଟା କରି ସାରଲେନ। ଇଆଡ଼େ ତ ଖାଲି ଦାନା ବି ପଡ଼ି ସାରଲାନ। ଖାଇବାର ଜାଗାରେ ଏନ୍ତା ଭିଡ଼ ଥିସି ଯେ ଆମକୁ ଟିକେ ଅଟକିବାରେ ପଡ଼ସି। ଜାଗାଟା ଖାଲି ହେଇ ସାରଲା ପରେ ତାପରେ ଆମେ ବସନୁ। ଇନ ମୋର୍ ଦୋସ୍ତ ପିଲା ସାଙ୍ଗେ ବସିକି ଖାଇଲେ। ଖାଇ ସାରଲା ପରେ ପଲେଇ ଆସ।